ହାଇ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ଆମର ଚ୍ୟାନେଲ୍ ଇଶାନୀ ନିଶିକା ଓଡ଼ିଶା ବ୍ଲଗ୍‌ରେ। ତ ଏଇଟା ଆକ୍ଚୁଆଲି ବହୁତ ଦିନର ଭିଡ଼ିଓଟେ। ଇନ ମୁଇଁ ଭିଡ଼ିଓ ବି ଥିଲା, ଫଟୋ ବି ବହୁତ ସାରା ଥିଲା, ବାକି ସବୁ ଡିଲିଟ୍ ହେଇଯାଇଛେ। ମୋର୍ ଷ୍ଟୋରେଜ୍ ଫୁଲ୍ ହେଇଗଲା ଯେତେବେଲେ ମୁଇଁ ସେଟାକେ ଡିଲିଟ୍ ମାରିଦେଲି, ତ ଏଇ ସବୁ ବି କେତେବେଲେ ପଲେଇ ଯାଇଛି। ତ ଏଇଟା ଥିଲା ଆମର୍ 22ତମ ଚୈତ୍ର ମହୋତ୍ସବ ପଣ୍ଡଲୋଇ ରେଙ୍ଗାଲି, ଆମର୍ ସମ୍ବଲପୁର ରେଙ୍ଗାଲି ପଣ୍ଡଲୋଇରେ। ତ ଚୈତ୍ର ମେଳା ଉତ୍ସବରେ ସେମାନେ ଗୋଟେ ଡ୍ୟାନ୍ସ ପ୍ରୋଗ୍ରାମ୍ ରଖିଥିଲେ, ଯେନ କି ମୁଇଁ ଜଜ୍ ଥିଲି, ଆଉ ପାନିନିଶା, ଆଉ ଗୋଟେ ଆମର ଶ୍ୱେତା ବୋଲିକିରି ଝିଅଟେ, ସେ ଆମେ ତିନି ଜଣ ଜଜ୍ ଥିଲୁ ସେନ ଡ୍ୟାନ୍ସ କମ୍ପିଟିସନ୍‌ର। ତ ସେମାନେ ଯେହେତୁ ଡ୍ୟାନ୍ସ କମ୍ପିଟିସନ୍‌ର ଜଜ୍ ହିସାବେ ଇନଭାଇଟ୍ କରିଥିଲେ, ସେ ଭିଡ଼ିଓ ବି ଥିଲା, ବାକି ମୋର୍ ସବୁ ଡିଲିଟ୍ ହେଇଯାଇଛେ। ତ ଯେନ୍ ଟିକେ ଟିକେ ଭିଡ଼ିଓ ମୁଇଁ ଥିଲା ମୋର୍ ପାଖେ, ଏଇଟା ମୁଁ ସେ ଟିକେ ଟିକେ ଦେଇକିରି ଆପଣମାନଙ୍କୁ ଏଇଟା ମୁଇଁ ବତେଇ ଦଉଛେ। ତ ଏଇଟା ଥିଲା ମୋର୍ 2026ର ଫାଷ୍ଟ ଜଜମେଣ୍ଟ, ଆଉ ଫେର୍ ଗୋଟେ ବହୁତ ବଡ଼ ଅପରଚ୍ୟୁନିଟି ମୋର୍ ଲାଗି। ତ ଆପଣମାନଙ୍କର ଭଲ ପାଇବା ଆଉ ଆଶୀର୍ବାଦ ଏନ୍ତା ଲାଗି ରହିଥାଉ। ଆପଣମାନଙ୍କର ଭଲ ପାଇବା ଆଉ ଆଶୀର୍ବାଦ ଲାଗି ମୁଇଁ ଆଜି ଏତ୍କି, ମାନେ, ଏନ୍ତା ଜାଗାକେ ପହଞ୍ଚି ପାରୁଛେଁ, ଏତ୍କି ଆଗ୍‌କେ ଯାଇ ପାରିଛେଁ। ତ ମୁଇଁ ନାଇଁ ଜାନି ମୁଇଁ କାଣା କରିଛେଁ ଲାଇଫ୍‌ରେ, କାଣା ନାଇଁ କରି, କିନ୍ତୁ ସବୁବେଳେ ଚେଷ୍ଟା କରସିଁ ଆପଣମାନଙ୍କର ଭଲ ପାଇବାର ସବୁବେଳେ ସାଉଁଟିବାର୍ ଲାଗି ଆଉ ଆଗ୍‌କେ ଭଲ୍ ଭଲ୍ କାମ୍ କରବାର୍ ଲାଗି। ମୋର୍ ଲାଇଫ୍‌ରେ ଗୋଟେ ମୁଇଁ ଏମ୍ ରଖିଛେଁ, ମୁଇଁ, ମାନେ, ଲୋକଙ୍କର ସବୁବେଳେ କାମରେ ଆସ୍ମି, ମୁଇଁ ସମାଜ ସେବା କାମ୍ କରମି, ଆଉ ସେ ଏନ୍ତା ଗୁଟେ ମୁଇଁ ସଂଗଠନରେ ଅଛେଁ, ଆଉ ଆମର୍ ଚାଲିଛେ କାମ୍। ମୁଇଁ ଭିଡ଼ିଓ କେବେ ନାଇଁ କରେ, ତ ନୁହେଁ ଦେଖେଁ କେବେ, କିନ୍ତୁ କେବେ ଯଦି ହେବା ଦେଖାମି। ମୁଇଁ ସେନ୍ତା ସଂଗଠନରେ ଜୁଡ଼ିକିରି ଅଛେଁ, ସେଥିର୍ଲାଗି ବୋଲିକିରି ମୁଇଁ ସମାଜସେବୀ ହିସାବେ ବହୁତ ସାରା ଆୱାର୍ଡ଼ ବି ପାଇ ସାରିଲିନ। ତ ଆପଣମାନେ ବହୁତ ଜଣ ପଚରାସନ୍, "ଦିଦି, ଇଟା କାଏଁଥିର୍ ଲାଗି ପାଇଲ, କାଏଁଥିର୍ ଲାଗି?" ତ ମୁଇଁ ହେଥିର୍ ଲାଗି କହେଲି। ତ ସମାଜସେବୀ ହିସାବେ ବି ମୁଇଁ ବହୁତ ସାରା ଆୱାର୍ଡ଼ ପାଇ ସାରିଛେଁ। ତ ଆଗ୍‌କେ ସବୁବେଳେ ମୋର୍ ଚେଷ୍ଟା ଜାରି ରହେବା, ଆପଣମାନଙ୍କର କାମରେ ଆସ୍ମି, ଆପଣମାନଙ୍କର ଭଲ୍ କାମ୍ କରମି, ଲୋକଙ୍କର ସେବାରେ ଯେନ୍ତା କରି ମୁଇଁ, ମାନେ, ସବୁବେଳେ କାମରେ ଆସ୍ମି। ଆଉ ମୋର୍ ହେଟା ଗୁଟେ ବହୁତ ବଡ଼ ଇଚ୍ଛା, ମୁଇଁ ସବୁବେଳେ ସମସ୍ତଙ୍କର, ମାନେ, ଯାର୍ ଦରକାର କହୁନ୍ ତ, ମୁଇଁ ତାଙ୍କର୍ କାମରେ ଆସ୍ମି ଆଉ ସମାଜ ସେବା କରବାର୍ ମୋର୍ ବହୁତ ଇଚ୍ଛା। ତ ଏଇଟା ଗୋଟେ ର୍ୟାମ୍ପ ଶୋର, ମାନେ, ଥିଲା। ଏଇଟା ଆମର୍ ପାନି ପ୍ରାଜ୍ଞ ପ୍ରଡକ୍ସନ୍ ତରଫରୁ ର୍ୟାମ୍ପ ଶୋ ପ୍ରୋଗ୍ରାମଟେ ଏଇଟା ଥିଲା। ତ ଇମାନେ ଆମର୍ ମୋର୍ ସମ୍ବଲପୁରୀ ଶାଢ଼ୀର ଫାଇନାଲିଷ୍ଟ ମାନେ ଥିଲେ। ତ ସେମାନେ ଏଇଟା ର୍ୟାମ୍ପ ଶୋରେ 10 ଜଣ ଯାଇଥିଲେ। ବହୁତ ସୁନ୍ଦର ଭାବେ ସେମାନେ ର୍ୟାମ୍ପ ଶୋ କରୁଛନ୍, ଦେଖୁନ୍, ଦେଖିପାରୁଥିବେ। ଏଇଟା ଗୋଟେ ରାଉଣ୍ଡ ଥିଲା, ଆଉ ଗୋଟେ ବି ରାଉଣ୍ଡ ଥିଲା, ସେ ରାଉଣ୍ଡର ମୁଇଁ ଭିଡ଼ିଓ ନାଇଁ କରିନ। ଆଉ ଯେହେତୁ ଆମକୁ ପୁରା ରାତି ସକାଳ ପୁରା 4 ବାଜି ଯାଇଥିଲା, ସନ୍ଧ୍ୟା 7ରୁ ସକାଳ 4, 4:30 ପୁରା ବାଜିଗଲା। ତ ପୁରା ବସି ବସି ଆପଣମାନେ ଜାନିଥିବେ ହାଲତ କେନ୍ତା ଲାଗ୍ସି ଯେ। ତ ଏଇଟା ର୍ୟାମ୍ପ ଶୋର ସବୁ ପ୍ରତିଯୋଗୀମାନେ। ତ ଦେଖୁନ୍ ଆଉ କେନ୍ତା ଲାଗଲା କମେଣ୍ଟ କରିକିରି ନିହାତି ବତାବେ। ହାଇ ଫ୍ରେଣ୍ଡସ୍, ନମସ୍କାର। ଆଜି ବହୁତ ଦିନ ପରେ ମୁଇଁ ଆପଣମାନଙ୍କର ସାଙ୍ଗେ ଆମ୍ନା ସାମ୍ନା ବସିକିରି କଥା ହଉଛେଁ। ବହୁତ ଦିନ ହେଇଗଲାନ, ମୁଇଁ ଘରର ଭିଡ଼ିଓ ତ ଇହାଦେ ନାଇଁ ଦେବାର୍, କିନ୍ତୁ ଏତକର ଆନମି ଘରର ଭିଡ଼ିଓ, ମାନେ ରେସିପି ଭିଡ଼ିଓ ବି ନୂଆ ନୂଆ ନେଇକିରି ଆସ୍ମି। ବହୁତ ସାରା ରେସିପି ବନଉଛେଁ, କିନ୍ତୁ ଇହାଦେ କାଣା ହଉଛେ ଜାନିଛ, ମୁଇଁ ଭିଡ଼ିଓ ଆଉ ନାଇଁ ବନାବାର୍ ବେଲେ ଭୁଲି ଯାଉଛେଁ ମୁଇଁ ସୁଟିଂ କରବାର୍ଟା। ତ ବହୁତ ଜଣ ଭଉଣୀମାନେ କହୁଛନ୍, "ଦିଦି, ଆଗର୍ ଲେଖେନ୍ ସବୁବେଲେ ଭିଡ଼ିଓ ଆନ, ରେଗୁଲାର ଆନ" ବୋଲିକିରି। ତ ଇହାଦେ ହେଥିର୍ ଲାଗି ବୋଧେ ଭ୍ୟୁଜ୍ ବି ଟିକେ ଡାଉନ୍ ହେଇଯାଇଛେ। ତ ଚେଷ୍ଟା କରମି ରେଗୁଲାର ଆପଣମାନଙ୍କର ନିକି ଫେର୍ ଆଗ ଯେନ୍ତା ଆନୁଥିଲି ଭିଡ଼ିଓ ହେନ୍ତା ଆନବାର୍ ଲାଗି। ବାକି ଦିନେ ଦି ଦିନ ମଝିରେ ମଝିରେ ଗ୍ୟାପ୍ ହେଇପାରେ କହୁନ୍ ତ। ଆଉ ବହୁତ ଜଣ ଭଉଣୀମାନେ, ମାନେ, ହଁ, କହେସନ୍ କି "ଦିଦି, ଏତେ ଲେଟ୍ କାହେଲେ କରୁଛ?" ଆପଣମାନେ ଜାନିଛନ୍, ଟିକେ ଲେଟ୍ ହେଇଯାଉଛେ, କାଁ କରିକି ମୁଇଁ ଗଲା ବର୍ଷେ ହେଲାନ ମୁଇଁ କଣ୍ଟିନ୍ୟୁ ଭିଡ଼ିଓ ନାଇଁ କରୁଥାଇ ଛୁଆମାନଙ୍କର ଲାଗି। ଆଉ ପରି ବି ଯେହେତୁ ହଷ୍ଟେଲରେ ଥିଲା, ବାବୁକେ ବି ହଷ୍ଟେଲ ଛାଡ଼ିଦେଲୁ ବୋଲେ ମନ୍ ଭଲ୍ ନାଇଁ ଥାଇ, ଭିଡ଼ିଓ ବନାବାର୍ ଲାଗି ଇଚ୍ଛା ହିଁ ନାଇଁ ହଉଥାଇ। ଯେହେତୁ ଇହାଦେ ପରି ଘରକେ ପଲେଇ ଆସ୍ଲାନ, ତ ଇହାଦେ ପରି ଘରେ ଅଛି, ତାର୍ ଫେର୍ ରେଗୁଲାର ରୁଟିନ୍ କାମ୍ ବି ହେନ୍ତା ଚାଲବା, ତ ସବୁ ଆଗର୍ ଲେଖେନ୍ ଭିଡ଼ିଓ ହେନ୍ତା ବନାମା। କିନ୍ତୁ ଇହାଦେ ତ ଛୁଟି ଅଛି, ଖରା ଛୁଟି, ଇହାଦେ ଦୁହି ଛୁଆ ଘରେ ଅଛନ୍, ତ ନର୍ମାଲ ଯେନ୍ତା ଭିଡ଼ିଓ ହେନ୍ତା ବନାମା। ତ ଆପଣମାନଙ୍କୁ ମୁଇଁ, କେତେ ଜଣ ଭଉଣୀ ମତେ ପଚରାସନ୍ କି ଦିଦି, ତମେ କାଏଁ ମଶ୍ଚରାଇଜର୍, କାଏଁ କ୍ରିମ୍ ଆଉ କାଏଁ ସନସ୍କ୍ରିନ୍ ଲଗଉଛ ବୋଲି ପଚରେଇଥିଲେ। ତ ମୁଇଁ ମଶ୍ଚରାଇଜର୍ରେ ଲଗାସି, ଦେଖୁନ୍, ଏକ୍ସେଲାର ମଶ୍ଚରାଇଜର୍ ମୁଇଁ ଲଗଉଛେ ଏଇଟା। ଏଇଟା ଆକ୍ଚୁଆଲି ଆମର ଅଏଲି ସ୍କିନ୍ ମାନଙ୍କର୍ ଲାଗି ବହୁତ ହି ବଢ଼ିଆ, ବହୁତ ବେଷ୍ଟ। ଆଉ ମୋର୍ ଆଗରୁ ନାଇକେ ବହୁତ ଅଏଲି ଥିଲା, କିନ୍ତୁ ଏବେ ଟିକେ ନର୍ମାଲ ସ୍କିନ୍ ହେଇ ଆସ୍ଲାନ, ମଝିରେ ପୁରା ବହୁତ ଅଏଲ୍ ଆସେ। ତ ଏଇଟା ଦେଖୁନ୍, ପୁରା ବହୁତ ବଢ଼ିଆ ମେଟ୍ ଫିଲ୍, ମାନେ ବହୁତ ବଢ଼ିଆ ଲାଗ୍ସି। ଇ ମଶ୍ଚରାଇଜରଟା ମୋର୍ ଫେଭରେଟ୍। ପୁରା ସରିଗଲାନ ଏଇଟା, ମୁଇଁ ୟୁଜ୍ କରି ସାରିଲିନ। ମୁଇଁ ୟୁଜ୍ କରି ସାରିଲା ପରେ ଆପଣମାନଙ୍କୁ କହୁଛେଁ। ଆଉ ବିଲକୁଲ ବି ଟିକେ ଜଷ୍ଟ ଏଇଟା ଅଛେ, ବେଶୀ ନାଇଁ ନ ବି। ତ ଫେର୍ ନେକ୍ସଟରେ ଫେର୍ ଆଉ ଗୋଟେ ମଗାମି। ତ ମୁଇଁ ତାର୍ ଲିଙ୍କ୍ ବି ତଲେ ଦେଇ ଦଉଛେଁ, ଆପଣମାନେ ଡେସ୍କ୍ରିପସନ୍କେ ଯାଇକରି ଅର୍ଡ଼ର କରିପାରବେ। ବହୁତ ବଢ଼ିଆ, ବେଝିଝକ୍ ଆପଣମାନେ ୟୁଜ୍ କରିପାରବେ। ଆଉ କ୍ରିମ୍ ତ ମୁଇଁ ବହୁତ ପ୍ରକାରର ମୁଇଁ କ୍ରିମ୍ ୟୁଜ୍ କରି ସାରିଲିନ, କିନ୍ତୁ ରିସେଣ୍ଟ ମାନେ ଇହାଦେ ଏଇଟା ଗ୍ଲାମବେଦର ଗୁଟେ ମୁଇଁ ଏଇଟା ଅର୍ଡ଼ର କରିଛେଁ, ଦେଖିପାରୁଥିବେ ଆପଣମାନେ। ମୁଇଁ ବହୁତ ଭଲ୍ ରିଭ୍ୟୁ ତାର୍ ଦେଖିଲି, ମତଲବ ମତେ ଭଲ୍ ଲାଗଲା, ତ ଗୁଟେ ଅର୍ଡ଼ର କରସି ବୋଇଲି। ତ ମୁଇଁ ଆମାଜନ୍ରୁ ହିଁ ସବୁ ଅର୍ଡ଼ର କରିଛେଁ। ଆଉ ଆମାଜନ୍ରେ ସବୁବେଲେ ପ୍ରଡ଼କ୍ଟ ପୁରା ମାନେ ଭଲ୍ ହିଁ ଆଏସି। ମତେ ପୁରା ବିଶ୍ୱାସ ଲାଗ୍ସି ଆମାଜନ୍ ଉପରେ। ଆମର୍ ବ୍ୟୁଟି, ଫ୍ୟାସନ୍, ଯାହା ବି ପ୍ରଡ଼କ୍ଟ ୟୁଜ୍ କରସୁଁ, ଭଲ୍ ଲାଗ୍ସି। ତ ଏଇଟା ଗ୍ଲାମବେଦର ସ୍କିନ୍ ଲାଇଟିଂ ଆଉ ରେଡ଼ିଏନ୍ସ, ମାନେ ଭିଟାମିନ୍ ସି ଆଉ ହାଇଲୁରୋନିକ୍ ଏସିଡ୍ର। ଭିଟାମିନ୍ ସି ଆମର୍ ଫେସ୍ ଲାଗି, ବଡି ଲାଗି ବହୁତ ହି ନିହାତି ଜରୁରୀ ଏ। ତ ଏଇଟାର କ୍ରିମ୍ର ଟେକ୍ସଚର୍ ମାନେ ଦେଖୁନ୍, ଟେକ୍ସଚର୍ଟା ମାନେ ପୁରା ନର୍ମାଲ୍ ସାଧା କ୍ରିମ୍ ଲେଖେନ୍ ପୁରା। ମୁଇଁ ଲଗେଇଛେଁ ଏଇଟା ଫେସ୍ରେ ସକାଳୁ, ତ ଇହାଦେ ଆଉ ଫେର୍ ଲଗେଇକରି ହାତେ ଟିକେ ଦେଖେଇ ଦଉଛେଁ, ଫେର୍ ବି ବଢ଼ିଆ ଲାଗ୍ସି। ତାପରେ ନେକ୍ସଟ ମୁଇଁ ଇହାଦେ, ଯେହେତୁ ଇହାଦେ ମଷ୍ଟ ଆପଣମାନଙ୍କୁ ବେଶୀ ଦରକାର ସନସ୍କ୍ରିନ୍, କିଛି ଲଗଉନ୍ ନାଇଁ ଲଗଉନ୍, ସନସ୍କ୍ରିନ୍ ନିହାତି ଲଗାବେ। ଆପଣମାନେ ଯଦି କ୍ରିମ୍, ମଶ୍ଚରାଇଜର କିଛି ବି ୟୁଜ୍ ନାଇଁ କରନ୍, ମଶ୍ଚରାଇଜର ଖାଲି ଜଷ୍ଟ ସକାଲୁ ଆସବେ ଆଉ ମଶ୍ଚରାଇଜର ଟିକେ ଲଗଉନ୍ କି ନାଇଁ ଲଗଉନ୍, ସନସ୍କ୍ରିନ୍ ଟିକେ ନିହାତି ଘରେ ଥିଲେ ବି ଲଗଉନ୍, ବାହାରକେ ଗଲେ ବି ଲଗଉନ୍। ଆଉ ମୋର୍ ଇ ସନସ୍କ୍ରିନ୍ଟା ପୁରା ଫେଭରେଟ୍ ସନସ୍କ୍ରିନ୍। ଇଟା ହଉଛେ ହାଇଲୁରୋନିକ୍ ସନସ୍କ୍ରିନ୍ ଏକ୍ୱା ଜେଲ୍ ଡର୍ମାକୋର। ଦେଖୁଥିବେ ଆପଣମାନେ, ଡର୍ମାକୋର ସନସ୍କ୍ରିନ୍ ମୁଇଁ ଦୁଇ ତିନିଟା ଇତାର ସାରି ସାରିଲିନ। ଆଉ ମୁଇଁ ଇଟା ବାବୁକେ ବି ଡର୍ମାକୋର ହିଁ ସନସ୍କ୍ରିନ୍ ଦେଇଛେ। ତ ଇତାର ବି ଲିଙ୍କ୍ ଆପଣମାନେ, ସବୁ ଲିଙ୍କ୍ ମୁଇଁ ଡେସ୍କ୍ରିପସନ୍ରେ ଦେଇ ଦେଇଛେ, ଆପଣମାନେ ଆରାମସେ ପାଇପାରବେ। ନେକ୍ସଟ ମୁଇଁ ଗୁଟେ ମେକଅପ୍ ଫିକ୍ସର, ମୁଇଁ କେବେ ୟୁଜ୍ ନାଇଁ କରେ ମେକଅପ୍, ମାନେ ବହୁତ କମ୍ ମେକଅପ୍ କରସି ମୁଇଁ। ମେକଅପ୍ ମାନେ କାଣା, ଜଷ୍ଟ ଯଦି ବିହାଘର ଫିହାଘର ଅଛେ କି କିଛି ପାର୍ଟି ଫାର୍ଟି ଅଛେ ତ ଫାଉଣ୍ଡେସନ୍ ଟିକେ ଜଷ୍ଟ, ଆଉ ଲିପଷ୍ଟିକ୍ଟା ତ କମନ୍ ଏ, ମୋର୍ ଲିପଷ୍ଟିକ୍ ଲଗାସି। ମୁଇଁ I makeup କେଭେ ନାଇଁ ନିଏ, ବସ୍ ଟିକେ ଟିକେ ଜଷ୍ଟ କେବେ ଇଚ୍ଛା ହେଲେ ଆଇଲାଇନର୍ ଲଗେଇ ଦେସି। ତ ସେଟା ବି ଯଦି ଆମେ ଫାଉଣ୍ଡେସନ୍ ଲଙ୍ଗ୍ ଲାଷ୍ଟିଂ ନେବାର୍ ଲାଗି ଚାହୁଁଛୁ ତ ମେକଅପ୍ ଫିକ୍ସର ଦେଖୁନ୍ ମାଗୁ, ମେକଅପ୍ ଫିକ୍ସର, ଆପଣମାନେ ମେକଅପ୍ ହେଇ ସାରବେ ଆଉ ମେକଅପ୍ ଫିକ୍ସର ଟିକେ ଲଗେଇଦେବେ, ବହୁତ ବଢ଼ିଆ। ମୁଇଁ ମେକଅପ୍ ନାଇଁ ହେଇ ଇହାଦେ, ଫିର୍ ବି ମୁଇଁ ଟିକେ ଲଗେଇଦେଲି, ସ୍ପ୍ରେ କରିଦେଲି, ଆଉ ବହୁତ ବଢ଼ିଆ ଇତାର ସେଣ୍ଟଟା ନାଇଁ କହୁନ, ପୁରା ପରଫ୍ୟୁମ୍ ଲେଖେନ୍, ବହୁତ ବଢ଼ିଆ ଲାଗ୍ସି। ତ ଏଇଟା ଥିଲା ଚାରିଟା ମୋର୍ ପ୍ରଡ଼କ୍ଟ, ମୁଇଁ ସବୁଥିର ଲିଙ୍କ୍ ଦେଇ ଦେଇଛେଁ। ଫେସ୍ କ୍ରିମ୍ ଇଟା ମୁଇଁ ନୂଆ ମଗେଇଛେଁ, ଇଟା କିଛି ଦିନ ହେଲା ୟୁଜ୍ କରୁଛେଁ, କିନ୍ତୁ ମୋର୍ ଫେସ୍ ଭଲ୍ ଲାଗୁଛି। ତ ଆପଣମାନେ ଚାହିଁଲେ ଏଇଟା ଅର୍ଡ଼ର ବି କରିପାରବେ, କିଛି ବି ହାର୍ମଫୁଲ୍ କେମିକାଲ୍ ଏଥିରେ ନାଇଁନ। ଯେହେତୁ ଭିଟାମିନ୍ ସିର ଏ, ମୁଇଁ ହେଥିଲାଗି ଅର୍ଡ଼ର କରିଥିଲି, ସବୁଥିର ଲିଙ୍କ୍ ପାଇଯିବେ। ତ ଆଶା କରୁଛେ ଆପଣମାନଙ୍କୁ ଆଜିର ଛୋଟିଆଟେ ଭିଡ଼ିଓ ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗିଲା ଆଉ ଆପଣମାନଙ୍କର ଯଦି କିଛି କ୍ୱେଶ୍ଚିନ୍ ଅଛି, ମତେ ପଚରାଇ ପାରବେ। ଛୁଆମାନଙ୍କୁ ନେଇକିରି ବହୁତ ଜଣ ପଚରାଉଛନ୍, ନୁହେଁ ଜାନନ୍ତାଲି ପରୀର କେନ ଆଡ଼ମିସନ୍ କଲ, କାଁ କଲ ବୋଲି। ପରୀର ରୋଟାରୀ ପବ୍ଲିକ୍ ସ୍କୁଲରେ ଆଡ଼ମିସନ୍ ହେଇଛେ ଆଉ ସେ ସ୍କୁଲ ଯାଇଛେ ବି। ତାପରେ 8-10 ଦିନ ସ୍କୁଲ ଗଲା, ତାପରେ ତାର ଛୁଟି ହେଇଯାଇଛେ, ରେଗୁଲାର ସେ ଯିବା ଆଉ ଘରୁ ହିଁ ମାନେ ଅପ୍ ଡାଉନ୍ କରବା। ତାହାକେ ଆଉ ହଷ୍ଟେଲ ନାଇଁ ଛାଡ଼େ। ବହୁତ କଷ୍ଟ ପାଇ ସାରିଛେଁ ମୁଇଁ, ଆପଣମାନେ ଜାନିଛନ୍। ବହୁତ ସାରା ଭିଡ଼ିଓରେ ବହୁତ ଜଣ ଭଉଣୀମାନେ ମତେ ସପୋର୍ଟ ବି କରିଛନ୍ କି ଦିଦି ନାଇଁ କାନ୍ଦ, ନାଇଁ କାନ୍ଦ ବୋଲି। କିନ୍ତୁ ମା ଛୁଆର ଗୁଟେ ଏନ୍ତା ରିଲେସନ୍ ଯେନ କି ଆପଣମାନେ ଯେନ୍ମାନେ ମା ମାନେ ଅବଭିୟସଲି ବୁଝି ପାରୁଥିବେ ସେ ଜିନିଷଟା। ତ ବହୁତ କଷ୍ଟ ମୁଇଁ ପାଇଛେଁ ଦୁଇ ଛୁଆକୁ ଗୁଟେ ବର୍ଷେ ଛାଡ଼ି ଦେଇକି। ତ ଆଉ ଇହାଦେ ମୁଇଁ କେବେ ବି ମାନେ ପରୀକେ ନାଇଁ ଛାଡ଼ି, ଇହାଦେ 3 ବର୍ଷ ତକ୍ ସେ ମୋର୍ ପାଖେ ହିଁ ରହେବା। ଆଉ ବାବୁକେ ତ ଛାଡ଼ବାର୍ କେ ହିଁ ପଡ଼ବା, ଯେହେତୁ ତାର୍ +2 ହେଇଗଲାନ, ତ ସେ ବାହାରେ ହିଁ ଏଥର ରହେବା, ତାହାକେ ଆଉ ଘରେ ରଖ୍ମି ବୋଲେ ବି ପସିବଲ୍ ନାଇଁ ସେ। ତାର୍ କ୍ୟାରିୟର୍ ଦେଖବାର୍ କେ ପଡ଼ବା। ଆଉ କିନ୍ତୁ ପରୀ ଯେହେତୁ ଛୋଟ୍ ଅଛେ, ତ ସେଥିର୍ଲାଗି ମୁଇଁ ତାହାକେ ଆନି ଆଇଲି। ଆଉ ବେଶୀ କରି ତାର୍ ଦିହି ଖରାପ ହେଲା ହଷ୍ଟେଲରେ, ତ ସେଥିର୍ଲାଗି ବୋଲିକିରି ଆମେ ତାହାକେ ଆନବାର୍ କେ ବାଧ୍ୟ ହେଲୁ। ନାଇଁ ହେଲେ ଦିହି ଭଲ୍ ରହିଥିତା ଯଦି, ସେ ରହେମି ବୋଲିଥିତା ବୋଲେ ନାଇଁ ବି ଆନିଥିତୁ। ତ ଚାଲୁନ୍ ଫେର୍ ଆଜିର ଭିଡ଼ିଓଟାକେ ଇନ ଏଣ୍ଡ କର୍ମା। ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା, ପସନ୍ଦ ଆସିଥିବା। ଭିଡ଼ିଓ ଯଦି ଭଲ୍ ଲାଗଲା, ପ୍ଲିଜ୍ ଭିଡ଼ିଓଟାକେ ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ଆଉ ଯଦି ଆପଣମାନଙ୍କୁ ନୂଆ ନୂଆ କିଛି ରେସିପି ଦରକାର, ମତେ କମେଣ୍ଟ କରିକି ବତଉନ୍, ମୁଇଁ ଆନବାର୍ ଲାଗି ସିଓର ଚେଷ୍ଟା କରମି। ତ ଫେର୍ ଭେଟମା ନୂଆ ଭିଡ଼ିଓ ସାଙ୍ଗେ। ରହିଲି, ଜୁହାର, ଜୟ ମା ସମଲେଇ।